ହ୍ୟାଲୋ ଗାଇଜ୍, ମୁଇଁ ଆଜ୍ ଯାଉଛେଁ ଟିଟଲାଗଡ଼କେ ଶିବରାତ୍ରି ମେଲା ଦେଖବାର୍ ଲାଗି। ଲେକିନ୍ ଯିବାର ରାସ୍ତାରେ ମୁଇଁ ଭେଟ୍ ପଡ଼୍ସି ମାମୁନି ଆଉ ପୃଥ୍ୱୀରାଜ ସାଙ୍ଗେ। ତ ପୃଥ୍ୱୀରାଜ କହେସନ୍ କି ଯେ କାର୍‌ରେ ଯିମା ଟିଟଲାଗଡ଼କେ ବୋଲିକରି। ତ ପୃଥ୍ୱୀରାଜ ଘରେ ଗାଡ଼ି ରଖିଦେସୁଁ ଆଉ କିନି କାର୍‌ରେ ପଲେଇ ଆଏସୁଁ ଆମେ ଟିଟଲାଗଡ଼। ଯେନ୍ତା ଟିଟଲାଗଡ଼ ପହଞ୍ଚସୁଁ, ଆମକୁ ଏଲବି ନେବା ଲାଗି ପଲେଇ ଆଏସନ୍। ତାପରେ ଆମେ ସାଙ୍ଗେ ସାଙ୍ଗେ ଯାଏସୁଁ ସବୁ ଲୋକ୍ ମିଶିକରି ପାର୍କିଂ ଏରିଆକେ। ଆଉ ଗାଡ଼ି ପାର୍କିଂ କରିଦେଇ କରି ଆମେ ଚାଲି ଚାଲି କରି ଆଏସୁଁ ଆମେ ଲଜ୍‌କେ। ଲଜ୍‌କେ ଆଏଲା ପରେ ଆମର୍ ସାମାନ ମାନେ ରଖିଦେସୁଁ ଆଉ ଫ୍ରେଶ୍ ଫୁରାଶ୍ ହେଇକରି ଯାତ୍ରା ଦେଖବାର୍ ଲାଗି ବାହାରି ଯାଏସୁଁ। ଫିର୍ ଆମେ ଗଲା ରାସ୍ତାରେ ଫ୍ୟାନ୍ ଫଲୋଇଂ ମାନେ ମିଲି ଯାଏସନ୍। ତାପରେ ମୁଇଁ ଏଲବି ଆଉ ଆଲୋକ ଆଉ ତାର୍ ସାଙ୍ଗେ ସେ ଚୁଲବୁଲି କୁଇନ୍ ମାମୁନି ସାଙ୍ଗେ ଭେଟ୍ ପଡ଼୍ସି। ଆଉ ତାର୍ ସାଙ୍ଗେ ଆସିଥିସନ୍ ଏସପି ଆଉ ଏମଏମଇ ବ୍ଲକ୍। ଇମାନେ ସବୁ ଟ୍ରେନ୍‌ରେ ପୁହଞ୍ଚସନ୍ ଆଉ ଟ୍ରେନ୍‌ରେ ପୁହଞ୍ଚସନ୍ 9 ବଜେ ରାତି। ତାପରେ ଆମେ ଡିସାଇଡ୍ କରସୁଁ କି କାଣା କରମୁ। ଲେକିନ୍ ଟ୍ରେନ୍ ଷ୍ଟେସନ୍‌ରୁ ଭାଇ ଆମର୍ ଯାତ୍ରା ଫିଲ୍ଡ କିନି 200ରୁ 300 ମିଟର ଥିସି। ତ ସେନୁ ଆମେ ବାହାରି ଯାଏସୁଁ ଚାଲି ଚାଲି କରି ଆଉ ପହଞ୍ଚି ଯାଏସୁଁ ଯାତ୍ରା ଫିଲ୍ଡକେ। ଲେକିନ୍ ଭାଇ, ଗୋଟେ ସାଙ୍ଗେ 10-12ଟା କ୍ରିଏଟର୍ ଥିବ ବୋଲେ କେନ୍ତା ହେବା ଭାବ ତ। ତ ଯେତେ ବି ଫ୍ୟାନ୍ ମାନେ ଥିସନ୍, ସବକର୍ ଗୋଟେ ଗୋଟେ, ଗୋଟେ ଗୋଟେ ଭେଟ୍ ପଡୁଥିସନ୍, ତ କିନି ମାହୋଲ ପୁରା ଗରମ ଦିଶି। ଆଉ ଏତେ ଭିଡ଼ ଯେ କିନି କାଣା କହେମା, ଚାଲବା ଲାଗି ବି ରାସ୍ତା ନି ମିଲୁଥାଇ। ଫିର୍ ମାମୁନି ଆଉ ପୃଥ୍ୱୀରାଜ କରି କିନ୍ଦ୍ରା କିନ୍ଦ୍ରି ଭିଡ଼ିଓ ବନାସନ୍। ଫିର୍ ଭାଇ ମତେ ଭୋକ୍ ଲାଗ୍ସି ଯେ କିନି ମୁଇଁ ସୁଇଟ୍ କର୍ନ ଖାଇବା ଲାଗି ଆଏସି। ଲେକିନ୍ ଦାଦା ମତେ ଜାନି ଯାଏସନ୍, ମୋର୍ ସବସ୍କ୍ରାଇବର୍ ହେ। ତ ଦାଦା ଗୋଟେ ମତେ କିନି ଫ୍ରିରେ ସୁଇଟ୍ କର୍ନ ଖାଇବା ଲାଗି ଦେସନ୍। ଲେକିନ୍ ଭାଇ, ଫ୍ରିରେ ନି ଖାଇବା କଥା, ଲେକିନ୍ ଦାଦା ମତେ ଜବରଦସ୍ତି ଖୁଆଇ ଦେସନ୍। ଫିର୍ ପଲେଇ ଆଏସୁଁ ଆମେ ମଞ୍ଚୁରିଆନ୍ ଖାଇବା ଲାଗି। ଆଉ ମଞ୍ଚୁରିଆନ୍ ଖାଇ ସାରିକରି ଯେନ୍ତା ବାହାରସୁଁ, ଆମେ ଭେଟ୍ ପଡ଼୍ସୁଁ ଆଲୋକ ମାନକର୍ ସାଙ୍ଗେ। କାଏ କରି ନା ଆଲୋକ ମାନେ ଯେନ୍ତା ଏଣ୍ଟ୍ରି କରସନ୍, ଆମର୍ ସାଙ୍ଗେ ବହଣି ଯାଏସନ୍। ଆଉ ହେନ କଲ୍ ନି ଲାଗୁଥାଏ, ତ ଆମେ ଭେଟି ନି ପାରୁ ସେମାନକେ। ଆଗକେ କାଣା ହେଲା ଜାନବାର୍ ଲାଗି ଚାହୁଁଛ ବେଲେ କିନି ପାର୍ଟ 2 ଭିଡ଼ିଓ ଆଏବା, ତ ସେଥିର୍ ଲାଗି ମତେ ଫଲୋ କରିଦିଥା, କାଏ କରି ନା ମୋର୍ ପାର୍ଟ 2 ଭିଡ଼ିଓ ହେଲା ଦେଖି ପାରବ।